ନମସ୍କାର, ମୁଇଁ କହୁଛେଁ ଇଣ୍ଡିଆ କେ ଫାର୍ମର ଚ୍ୟାନେଲରୁ। ଆଉ ଇଟା ମୁଇଁ ଦେଖେବାକେ ଯାଉଛେଁ ଆଜି ଆପଣମାନକେ ଏଜୋଲା ଚାଷ ବିଷୟରେ। ଦେଖିପାରୁଥିବେ ଏଜୋଲା କେନ୍ତା ମୋଟା ଭାବେ ହେଇଛେ। ଆଉ ଏଟା ହେଇଛେ 6 ବାଇ 8ର, ଆମେ ଇଟା ବନେଇଛୁଁ। ଗାଢ଼ା ହେଇଛେ 1 ଫୁଟ, 1 ଫୁଟ ଅଛେ ଇଟା। ଆଉ ପଲିଥିନ୍ ଦିଆ ହେଇଛେ, ଆଉ ତାର ପ୍ରିପାରେସନ୍ କରାଯାଇଛେ। ଦେଖ, ସାଇଡ୍ ଆଡ଼କେ ରହିଛେ, ଖରାକେ ଛେକବାର୍ ଲାଗି ତାଲ ବଡ୍ଡା ଦିଆଯାଇଛେ। ଆର୍ ଉପରକେ ଟିକେ ମୁଇଁ ଦେଖେଇ ଦଉଛେ ଆପଣମାନକେ। ଉପରକେ ଗଛ ଦେଇକିନା ଆମର ନଡ଼ିଆ ଗଛର ମାନେ ତାର ବଡ୍ଡା ଆଉ ସାଇଡ୍ରେ ତାଲ ବଡ୍ଡାକେ ଆମେ ଦେଇଛୁଁ। ଦେଖ ଟିକେ, ଇତାର ମୁଖ୍ୟତଃ ଇଟାକେ ଗାଈକେ ଖାଇବାକେ ଦେଲେ ପ୍ରୋଟିନ୍ ବଢ଼ି ଯାଇସି। ଆଉ ଯଦି କ୍ଷୀର୍ ଯଦି କମ୍ ଦଉଛେ, ଇଟାକେ ଦେଲେ, ଇ ଏଜୋଲାକେ ଦେଲେ କ୍ଷୀର୍ ବି ବଢ଼ି ଯାଇସି। ଯଦି ଆମେ ଛେଲି ବା ମେଲଛାକେ ଦେବା, ସେ ବି ତାର୍ ଗ୍ରୋଥ୍ ଠିକ୍ ପଲେଇସି। ଆଉ କୁକୁଡ଼ାକେ ଯଦି ଦେମା ବେଲେ, 1 ମାସ୍ ଯଦି ଦେଇଦେମା ବେଲେ, କୁକୁଡ଼ାର ୱେଟ୍ ସହିତ ତାର୍ ଗ୍ରୋଥ୍ ବି ବଢ଼ିଯିବା। ଇଟା ଦେଖମା, ଏବେ ଇଟାକେ ଆମେ ଅମଲ କର୍ମା। ଏନ୍ତା ଗୋଟେ ଆମେ ଇଟା ଗୋଟେ ଜାଲି ନେଇଛୁଁ। ଇ ଜାଲି ହାରାହାରି 99 ଟଙ୍କାରେ ମିଲି ଯାଉଛେ, ଛାଳନିଟେ। ଆଉ ଏନ୍ତା କରି ଆମେ ତାକେ ବାନ୍ଧି ଦେଇଛୁଁ ଗୋଟେ ବାଉଁଶ ବାଡ଼ିନେ। ଏଟା ଦେଖ, ଏଟାକେ କର୍ମା ହାରଭେଷ୍ଟିଂ ଏବେ ଆମେ। ଦେଖ, କେତେ ମୋଟା ବହଲରେ ହେଇଯାଇଛେ, ଆମେ ନେଇ କରିନା ଗୁଟେ ଦିନ। ଦେଖ, ଗୁଟେ ଗାଈକେ ଏଡ଼େଟା ବେଡ଼ରୁ ଯଦି ଦାନା ସାଙ୍ଗେ ମିଶେଇ କରି ଦିଆଯିବା, ଗାଈର କ୍ଷୀର ବି ବଢ଼ିଯିବା। ଦେଖ, ଦେଖେ, ଗୁଟେ ଥର ଏତ୍କି ଦାନା ଆସୁଛି। ଏଟା କାଢ଼ି ଚାଲମା ଏନ୍ତା କରି, ଆଉ କିଛି ମାତ୍ରାରେ ଆମେ ଛାଡ଼ି ଦେମା। ଦେଖେଇବି ମୁଇଁ। ଦେଖ, ଏନ୍ତା କରି ଓଲ୍ଦିମା। ଦେଖ, ଦେଖିପାରୁଥିବେ, ଏତ୍କି ମୁଇଁ କାଢ଼ଲିନ। ଆଉ ଦେଖନ୍, ଇ ଲକୁନ୍ ଇ ପତ୍କେ କାଢ଼ିଛେଁ, ଆଉ ଇଟା ଟୋଟାଲ୍ ଅଛେ ତା। ଦେଖିପାରୁଥିବେ, ଟିକେ ପାତଲା ଦିଶଲା ପତେ କାଢ଼ିଛେଁ, ଆଉ ହେତ୍କି ନେଇ କାଢ଼ବାର୍ ତା। ଦେଖନ୍, କେତେ ମୋଟା ବହଲା ପୁରା ଏଜୁଲା ହେଇଛେ। ଯେନ୍ମାନେ ଗୋପାଲନ କରୁଥିବେ, ସେମାନେ ଏଲିଙ୍କୁ ଯୋଗାଯୋଗ କରି କରି ବି ଏଜୁଲା ପାଇପାରବେ ବା ଆମର ଭିଏସ୍ ଅଫିସରେ ବି ମିଲିଯିବା ଏଜୁଲା। ଆଉ ଯଦି ଆମର୍ ଗୁଲାମୁଣ୍ଡାର ଅଞ୍ଚଳର ହେଇଥିବେ କି ଆମର୍ ଫରଙ୍ଗ ଜିପି ଅଞ୍ଚଳର, ଯାହାକେ ଏଜୁଲା ଦରକାର ବେଲେ ସେ ମତେ ଯୋଗାଯୋଗ କରନ୍, ମୋର୍ ନମ୍ବରଟା ଦେଇଦେବି। ଆର୍ ଗାଈର୍ ଲାଗି ଚାରା ଖୋଜବାର ଟେନସନ୍ ଆର୍ ନାଇଁ ପଡ଼େ। ଦେଖନ୍, ଏତ୍କି ହେଲାନା।